ହାଏ, ହ୍ୟାଲୋ, ନମସ୍ତେ। ତ ଆଜି ମୁଇଁ ପହଞ୍ଚି ଯାଇଛେ ଆମର ଗୁରଜୁଙ୍ଗ, କାଏଁ କରି ବୋଇଲେ ଗୋଟିଏ ପଞ୍ଚାୟତ ସ୍ତରୀୟ ପ୍ରୋଗ୍ରାମ ଅଛେ, ତ ଚାଲ ଦେଖମା। ବହୁତ ସୁନ୍ଦର ଭାବରେ ସଜେଇଛନ୍। ଏ ନନି, ସେ ଠିଆ ହେଇଥିବେ ନାକିରେ? ଜୟ ଜୟ ମାଗୋ ମାଣିକେଶ୍ୱରୀ, ଜୟ ଜୟ ମାଗୋ ମାଣିକେଶ୍ୱରୀ। ଦୀନ ଜନ ସମ୍ଭାଳି ଘେନ ମାଗୋ, ଦୀନ ଜନ ସମ୍ଭାଳି ଘେନ, ଦୁଃଖୀ ଗୁହାରି, ଦୁଃଖୀ ଗୁହାରି। ସମସ୍ତ ଜନସାଧାରଣଙ୍କୁ ନିଜ ନିଜ ଜାଗାରେ ଛିଡ଼ା ହେବା ପାଇଁ ମୁଁ ଅନୁରୋଧ ଜ୍ଞାପନ କରୁଛି। ନିଜ ନିଜ ଜାଗାରେ ଦୟାପୂର୍ବକ ଛିଡ଼ା ହୋଇଯିବେ। ମଞ୍ଚାସୀନ ହୋଇଥିବା ସମସ୍ତ ଅତିଥି ଅଭ୍ୟାଗତ ତଥା ଆଜିକାର ଉତ୍ସବର ସେତୁ, ଆମର ପ୍ରିୟ ପରମ ପ୍ରତ୍ୟୟର ପରିଧି ପୁଳକ ସୃଷ୍ଟି କରିଥିବା ଆମର ମୁଖ୍ୟ ଅତିଥି, ସମ୍ମାନିତ ଅତିଥିମାନଙ୍କୁ ମୁଁ ଅନୁରୋଧ କରିବି ଜଗତର ନାଥ ଜଗନ୍ନାଥଙ୍କ ଠାରେ ଦୀପ ପ୍ରଜ୍ୱଳନ କରିବା ହେବେ। ଖୋଲପଲା, ଖୋଲପଲା। 4 ଲକ୍ଷ। କେତେ ମାଛ ଛାଡ଼ିଛନ୍? ଆର୍ ଥରକେ ସାର୍ 8 ଲାଖ ଲୋନ୍ ଆନବାର, ଆପଣ ସରକାର ଦଉଛନ୍, ଏଥର 4 ଲାଖ ଟଙ୍କା ଦେଲେ ତାର ଆର ବର୍ଷ ଯେନ୍ତା ଡବଲ ହେବା। ଇ ବର୍ଷ ମୋର୍ ବ୍ଲକରେ ମୁଇଁ ଦେଖିଲି ଯେ 10 ଲକ୍ଷ ଟଙ୍କା ଦୁଆସନି ଜିପି, ପ୍ରାୟ ଜିପି ଥିଲେ 10 ଲକ୍ଷ ଟଙ୍କା। ଗଲା ଥର ଯେ 2 ଲକ୍ଷ ନେଇଥିଲେ, ସେଟାକେ ୟୁଟିଲାଇଜ କରିକେ ସେ 10 ଲକ୍ଷ ତକ୍ ପାଇଲେ ନା। ଆମର ଇ ଅଞ୍ଚଳ, ଇ ଗୁରଜୁମ ପଞ୍ଚାୟତର ବି ଆପଣମାନକେ ଯେହେତୁ ସରକାର ସ୍କିମ୍ ଦଉଛନ୍, ଆପଣ ଯେ ଲୋନ୍ ଆନୁଛନ୍, ଲୋନ୍‌କେ ୟୁଟିଲାଇଜ କରନ୍। ବହୁତ ସ୍କିମ୍ ଅଛେ, ବହୁତ ସ୍କିମ୍, ଲୋନ୍ ଆନିକରି ୟୁଟିଲାଇଜ କରନ୍। ସରକାର ଯେନ୍ କୌଣସି ସ୍କିମ୍ ଦଉଛନ୍, ତାର ଫାଇଦା ଉଠାନ୍, ଆଉ ଆମର ଗୁରଜୁମ ଜିପିର ନାଁ ରଖନ୍। ଏତିକି କହି ମୋ ବକ୍ତବ୍ୟ ସାଙ୍ଗ କଲି। ଧନ୍ୟବାଦ। ତ ବହୁତ ଜୋରଦାର ଭାବରେ ଲୋକ୍ ପୁରାପୁରି ଭରେଇଛନ୍, ଦେଖିପାରୁଛ। କିନ୍ତୁ କାଁ କରବ, ଏତ୍କି ଜୋରରେ ଝାଲ ହଉଛି କି ମୋରଟା ନାଇଁ ବୋଇବା, ମାମୁଁ ମାନଙ୍କଟା ସବୁ ଝାଲ ହଉଛି। ଫ୍ୟାନ୍ ଗୋଟେ ଗୋଟେ ଲଗେଇ ଦେବାର କଥା, ଫ୍ୟାନ୍ ନାଇଁ ଲାଗବା। ଚଲ ଆଗକେ ଦେଖମା କେନ୍ତା କେନ୍ତା ହଉଛି ଯେ। ଆମର ଦାଦା ଦେଖିପାରୁଛ, ଏଦେ ପୁରାପୁରି ଭିଡିଓରେ ଅଛନ୍। ଭିଡିଓ କଲ୍। କେନ୍ଟା କି ଯାଇଛନ୍? ପୁରୀରେ ଯାଇଛନ୍। ଜୟ ଜଗନ୍ନାଥ, ଜୟ ଜଗନ୍ନାଥ ଦା, ଜୟ ଜଗନ୍ନାଥ। ତ ଚାଲ ଦେଖମା ଏବେ ଆମର ଘୁମରା ପାର୍ଟି କେନ୍ତା ନାଚୁଛନ୍, ଡେଗୁଛନ୍ ଯେ। ଲେ, ଲେ, ଲେ। ନାଚ। ତ ଏଇଟା ଆମର ଭବାନୀପାଟଣାର ସେନାପତି ଦା ଆଇଛନ୍, ବହୁତ ଖୁସି ଲାଗୁଛେ। ତାଙ୍କର ସେବା ତ ବହୁତ ଭଲ୍ ଲାଗ୍ସି, କାଇଁ କରି ବୋଇଲେ ହସ୍ପିଟାଲ ଗଲେ ବ୍ଲଡ୍ ବହୁତ ଜଲ୍ଦି ଯୋଗେଇ ଦେଇ ପାରସନ୍, ତ ବହୁତ ଖୁସି ଲାଗ୍ସି। ଦାଦା, ସେନାପତି ଦା। ତ ଦେଖିପାରୁଛ, ଏଇଟା ସେନାପତି ଦାଦା, ବହୁତ ଭଲ୍ ହେ। ମୋର୍ ବାପାକେ ଗୋଟେ ଥର ମାନେ ବ୍ଲଡ଼ ଚଢ଼ାବାର ଥିଲା, ବହୁତ କିଛି ପ୍ରୋବ୍ଲେମ୍ ହଉଥିଲା, ତ ସାଙ୍ଗେ ସାଙ୍ଗ 2 ଘଣ୍ଟା ଭିତରେ ବ୍ଲଡ଼ ଚଢ଼େଇ ଦେଲେ। ତ ଅଧିକରୁ ଅଧିକ ଭୋଟ ଦେଇକରି ଦାଦାକେ ଜିତାହନ୍, ଏଇଟା ମୋର ଆଶା ହେ। ତ ବହୁତ ବହୁତ ଧନ୍ୟବାଦ ଦାଦାକେ, ଧନ୍ୟବାଦ ଦା। ସଲତା ଘି ଦୀପ ଜଲୁଛେ ସବେ କହେସନ୍, ବାକି ଜଲସି ସଲତା ଘି। କୋଟି ପୁଣ୍ୟ କରିଥିଲେ ଘରେ ଜନମ ହେସି ଝି, ଘରେ ଜନମ ହେସି ଝି। କୋଟି କୋଟି ଯଦି ଆମେ ପୁଣ୍ୟ କରିଥିମା ଆଜ୍ଞା, ବୋଇଲେ ଆମର୍ ଘରେ ଝି ଜନ୍ମ ହେବା। ଆଉ ସତ୍ କଥା, ସେ ଝି ବହୁତ ଆଗକେ ବଢ଼ି ସାରଲାନେ। ଆଜି ଆମର ଏ ସଭାରେ ଦେଖନ୍, ତଲେ ଦେଖନ୍, ଉପରେ ଦେଖନ୍, ସବୁ ଜାଗାରେ ନାରୀ ମାୟା, ସବୁ ଜାଗାରେ ନାରୀ ଆଜି ଆଗକେ ଆସି ସାରଲାନେ। ମୁଇଁ ବହୁତ ବହୁତ ଧନ୍ୟବାଦ ଦେବି ଡୁମରିଆ ସରପଞ୍ଚ ମହୋଦୟକେ ଏବଂ ଆମର କୁର୍ଜୁମ ସରପଞ୍ଚ ମହୋଦୟକେ ମଧ୍ୟ। ନାରୀମାନକେ ସେମାନେ ବହୁତ ସୁନ୍ଦର ଭାବରେ ଉତ୍ସାହିତ କରିଛନ୍ତି। ଅନୁଷ୍ଠାନରୁ ଆସିଥିବା କର୍ମକର୍ତ୍ତା ତଥା କୁର୍ଜୁମ ଗ୍ରାମ ପଞ୍ଚାୟତର ସର୍ବସାଧାରଣଙ୍କୁ ମୋର ଅଭିନନ୍ଦନ ଓ ଶୁଭେଚ୍ଛା ଜଣାଉଛି। ଆଜିର କାର୍ଯ୍ୟକ୍ରମର ମୁଖ୍ୟ ବିଷୟ ହେଲା ରାଜ୍ୟ ସରକାରଙ୍କ ବିଭିନ୍ନ ଲୋକାଭିମୁଖୀ ଯୋଜନା ବିଷୟରେ ଜନସଚେତନା ସୃଷ୍ଟି କରିଛି। ଓଡ଼ିଶାର ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀଯୁକ୍ତ ନବୀନ ପଟ୍ଟନାୟକଙ୍କ ମହୋଦୟ ଦୂରଦୃଷ୍ଟି ସମ୍ପନ୍ନ ଚିନ୍ତାଧାରା ଯୋଗୁଁ ଓଡ଼ିଶାର ବିଭିନ୍ନ କୋଣ ଅନୁକୋଣରେ ଥିବା ଗ୍ରାମାଞ୍ଚଳର ସମସ୍ତ ଜନସାଧାରଣ ଉପକୃତ ହୋଇପାରିଥିବାରୁ ମୁଁ ଅଶେଷ କୃତଜ୍ଞତା ଜ୍ଞାପନ କରୁଛି। କୁର୍ଜୁମ ଗ୍ରାମ ପଞ୍ଚାୟତର ସମସ୍ତଙ୍କୁ ମୋର ନମସ୍କାର। ଆଜି ଏହି ମଞ୍ଚ ମୋତେ ସମସ୍ତେ ଭଲ ପାଇବା ଦେବା ଯୋଗୁଁ ମୁଁ ଆଜି ମଞ୍ଚରେ ଉପସ୍ଥିତ ଅଛି। ଆପଣମାନେ ହିଁ ମୋର ସବୁ। ଆପଣମାନଙ୍କର ଭଲ ମନ୍ଦ ବୁଝିବା ମୋର ଦାୟିତ୍ୱ। ଆପଣମାନେ ଆଜି ମୋତେ ଏହି ସମାଜରେ ଠିଆ କରିଛନ୍ତି। ଆପଣଙ୍କ ଯୋଗୁଁ ମୁଁ ଆଜି ଏ ମଞ୍ଚରେ ଉପସ୍ଥିତ ଅଛି। ତ ଆମେ ଯାଉଛୁ ଏବେ ସାର୍ଟ ପ୍ୟାଣ୍ଟ ପିନ୍ଧି। ହେଲା ଗୁରୁ। Oh my God! Oh my God! Hello guys! Hi! କେନ୍ତା ଅଛ? ଭଲ୍, ଭଲ୍। ଭଲ୍, ଭଲ୍। ଏଇଟା ଭିଡିଓ ତମର ଚାଲିଛି। ହଁ, ଭ୍ଲଗ ଚାଲିଛି। ବହୁତ ବଢ଼ିଆ। ଓ ବିମ୍ବାଧର, ତମକେ କୁହା ହଉଛେ, ଜଲଦି ଆସ, ଜଲଦି ଆସ। ଆମର ମ୍ୟାରେଜରେ ଭୋଜି ଖାଇବ। ବହୁତ ଜୋର ସେ। ନାଚବ, ୟେସ୍ କରବ। ୟେସ୍ କରବ ଆର୍ କାଣା। ଚାଲ ଯିମା। ତ ଦେଖି ପାରୁଛ କେତେ କେତେ ଆମର ହ୍ୟାଲୋ ଭାଇ, ମାଲ ଗୋଟେ ନାଇଁ ମିଲବା, ଦୟାକରି ଖୋଜି ଦିଅନ୍। କାଣା କରବ ଏନ୍ତା ପିଲା ଆମର? ଭିଡିଓ ଦେଖିଲେ ଆମେ ସିଙ୍ଗଲ ଅଛୁ। ସିଙ୍ଗଲ ଅଛ? ଏ ସିଙ୍ଗଲ ଅଛ, ତ ଜଲଦି ଜଲଦି ଗୋଟେ ସେଟିଂ କର ବୋଲି ଆମକେ କଣ୍ଟାକ୍ଟ କରବ। ତ ଏଇଟା ସବେ ଅଛନ୍ ଆମର ବାବୁ, ସବେ ମାନେ ପହରି ନାଚସନ୍ ଆମର ସାଙ୍ଗେ, ଆମର ଗୋଟେ ଟିମ୍ ହେ। ତ ଆମର ଏଇଟା କୀର୍ତ୍ତନ ପାର୍ଟିର ନାଁ କାଣା? କୀର୍ତ୍ତନ ପାର୍ଟିର ନାଁ କାଣା? ହଁ, ମା ମଙ୍ଗଳା ଖୋଲମଲା ପାର୍ଟି। नहीं, नहीं, शिव शंकर नहीं हो, आगे था, अभी हो गया है क्या? ମା ମଙ୍ଗଳା। ତ ଚାଲ, ଯେତେବେଲେ ଆମର ପ୍ରୋଗ୍ରାମ ଷ୍ଟାର୍ଟ ହେବା, ସେ ଟାଇମରେ ମିଲମା। କାଣା କହୁଛନ୍? ଚାଲ, ଚାଲ, ଜଲଦି ଯିମା। ତ ଏବେ ଯାଉଛୁ ଆମର ଘୁମରା ବାଲା ଦାଦା ମାନଙ୍କର ପାଖକେ। ଚାଲ ଟିକେ ଭେଟମା। ତ ଦାଦା ମାନେ ସବୁ ବସିଛନ୍, ଦେଖି ପାରୁଛ। ଆଏ ଦାଦା ମାନେ, କେନ୍ତା, ଭଲ ଅଛନ୍? ଏଆଡ଼େ ବସିଛନ୍ ଗୁରୁ ମାନେ। ତ ଚାଲ ଦାଦା ମାନଙ୍କର ସାଙ୍ଗେ ଟିକେ କଥା ହେମା, ତାଙ୍କର ନାଁ ତ ଥିବା, ସେ କାଏଁ ଗ୍ରୁପର ନାଁ କାଣା ଦେଇଛନ୍। ତ ଦାଦା ଟିକେ କହିପାର? ମା ଭବାନୀ ସଂସ୍କୃତି ଅନୁଷ୍ଠାନ ସିଲିଗୁଡ଼ା। କାଁ ବୋଇଲେ? ମା ଭବାନୀ ସଂସ୍କୃତି ଅନୁଷ୍ଠାନ ସିଲିଗୁଡ଼ା। ମା ଭବାନୀ ସଂସ୍କୃତି ଅନୁଷ୍ଠାନ ସିର୍ଲିଗୁଡ଼ା। ତ ଦେଖିପାରୁଛ କେତେ ସୁନ୍ଦର ଭାବରେ ଦାଦା ମାନେ ପୁରା ସଜେଇ ହେଇଛନ୍ ଆଉ ବହୁତ ସୁନ୍ଦର ଭାବରେ ବି ନାଚସନ୍। ଏବେ ଆମର ଭବାନୀପାଟଣାର ସେନାପତି ଦା ଆସିଥିଲେ, ତ ସେମାନେ ସ୍ୱାଗତ କଲେ ନାଇଁ କି? ତ ଆଉ ଏବେ ବି ତ ଆଉ ନାଚବ କେଁ ଯେ? ଏବେ ଷ୍ଟେଜରେ ଅଛେ, ତାପରେ ବାକି ଯେତେ ଲୋକର ପ୍ରୋଗ୍ରାମ ଅଛେ ସେମାନେ ନାଚବେ। ତ ଚାଲ ବାକି ପ୍ରୋଗ୍ରାମ ପରେ ଦେଖମା, ଠିକ୍ ଅଛେ? ଚାଲ ଭାଇମାନେ। ଏତେ ଲମ୍ବା ଲାଇନ୍ ଲାଗିଛନ୍, ଲାଇନ୍ ଲାଗି ଖାଇବୁ ମାମୁ। ଆଜି ତ ଆଶା କରିଛେଁ ମୁଇଁ। ହଁ, ବହୁତ ଖାଇବି ବୋଲି କରି। ବହୁତ ଖାଇବି ବୋଲି, ସକାଳୁ ନି ଖାଇବା କିଛି। ମୁଇଁ ବି ନି ଖାଇବା, ହଁ। ଦେଖାଯାଉ, କାଣା କାଣା ମିଲୁଛି। ଦେଖୁ କେନ୍ତା ଖାଉଛନ୍, ଚାଲ। क्या बात, ଦେଖିପାରୁଛ? କେତେ କେତେ ଲମ୍ବା ଲାଇନ୍ ଲାଗିଛେ। ଓହୋ। ଦେଖିପାରୁଛ କେତେ ଲମ୍ବା ଲାଇନ୍ ଲାଗିଛେ। ଭାଇମାନେ ସବୁ ଖାଇବାର୍ ଲାଗି ରେଡ଼ି, ଆଉ ମୁଇଁ ବି ରେଡ଼ି। ତ ଚାଲ ଟିକେ ଲାଇନ୍ ଲାଗି ଖାଇ ଖୁଆ ଦେମା, ବହୁତ ଜୋରରେ ଭୋକ ଲାଗଲା ନା, କାଁ ବୋଲଛ? ହଁ ମାମୁଁ, ତ ଦେଖିପାରୁଛ କେତେ କେତେ ଭାଇମାନେ ଖାଉଛନ୍ ବସିକରି। କେନ୍ତା କେନ୍ତା ଜାଗାରେ ବସିଛନ୍ ଦେଖ। ଓ ମାମାଜୀ, ତ ଦେଖିପାରୁଛ କେତେ ନି କେତେ ଲୋକ୍। ବାପରେ! ଇଆଡ଼େ ଦେଖେ, ଏଇଟା ଖାଲି। ହଁ, କହ। ସରକାରୀ ଭାତ। ସରକାରୀ ଭାତ, ମାଛ ଭାତ, ସରକାରୀ ଭାତ। ଖାଲି ଆମ ଟିମ୍କୁ ଫିଲା ଏଇଟା ମିଲୁଛେ, ମାଛେ, ମାଛେ। ଆଉ ଦେଖିପାରୁଛ ସେ ଆଗରେ ଅଛେ ସେଇଟା ପ୍ରୋଗ୍ରାମ ଯେନ୍ ହଉଥିଲା। ଭଣ୍ଡାର ଦ୍ୱାର ନାଇଁ ସେ ହୋ ବାବୁ। ନାଇଁ ବୁଆ। କାଁ କରିବି ବୋଇଲେ, ଘୁରବେ ନା ସେ ମତଲବ ଏସେ। ତ ଦେଖି ପାରୁଛ, ଆରେ କେତେ କେତେ ଲୋକ୍ ପୁରା ଫୁଲ୍ ହେଇଛନ୍। ବହୁତ ଖୁସି ଲାଗୁଛେ। ଏନ୍ତା କରି ଯଦି ପଞ୍ଚାୟତକେ ଆସିକରି ଯଦି କଲେ, ଆଉ କଣ କହିବି? ଚାଲ ବାସ୍, ଆଜି ଏତ୍କି। ତାପରେ ଆଗକେ ପ୍ରୋଗ୍ରାମ ଅଛେ, ପ୍ରୋଗ୍ରାମରେ ମିଲମା ଆଉ। ହଁ, ଚାଲ, ଚାଲ। ତ କେନ୍ତା ଲାଗୁଛେ ଆମର ନବୀନ ସରକାରର ମାଛ ଭାତ ଖାଇକରି? ମାଛ ଭାତ ତ ଭଲ୍ ଲାଗୁଛେ, ମୁଇଁ ଟିକେ ଲେଟ୍ରେ ଆସ୍ଲି। ହଁ। ଏବେ ଜଷ୍ଟ ଏଇଟା ଆସ୍ଲି ଆଉ ଏଇଟା ମାଗଲି ଯେ ଏଇଟା ଦେଲେ ଭଲ ତ। ବଢ଼ିଆ ଦେଇଛେ। ବର୍ତ୍ତମାନ ଏବେ ଖାଉଛେ ମୁଇଁ। ହଁ, ହଁ। ଟେଷ୍ଟଟା ଭଲ୍ ଅଛେ। ହଁ। ହେଲା। ହଁ। ପଛେ ଖାଇକରି ମୁଇଁ ଏଇଟା କହେବି ଆଉ। ନାଇଁ, ତ ଚାଲନ୍, ଆମର ଗୁରୁ ଖାଇକରି କହେବେ କାଣା କାଣା କହେବେ ଯେ ଦେଖାଯିବା। ଆଉ ଟିକେ ଖାଇବା ଲାଗି ଦିଉ। ହଁ, ହଁ। ଦେଖେ। ଟିକେ ଖାଇଦେସି। ଭାତ ଖାଇକି କଥା ନେଇ ଯିବା। ତ ସବୁ ପୁରା ରେଡ଼ି ହେଇଛନ୍ ନାଚବା ଲାଗି, ପୁରା ଫୁଲ୍ ଜୋସ୍ରେ ଅଛନ୍। ଏ ବାବୁ ମାନେ, ଜୟ ମା ମାଣିକେଶ୍ୱରୀ କି। ତ ଚାଲ, ପ୍ରୋଗ୍ରାମ କେନ୍ତା ହେବା ଟିକେ ଦେଖମା, ଆଗକେ ବି ଚାଲିଛେ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ, ଜୟ ମା ମାଣିକେଶ୍ୱରୀ। ଆଜି ଆମ ଓଡ଼ିଶା, ନବୀନ ଓଡ଼ିଶା କାର୍ଯ୍ୟକ୍ରମରେ ମଞ୍ଚାସୀନ ଆମର ମୁଖ୍ୟ ଅତିଥି ପ୍ରଫୁଲ୍ଲ କୁମାର ସାହୁ, ବ୍ଲକ ଅଧ୍ୟକ୍ଷ, ଆମର ଏଇ ପଞ୍ଚାୟତର ସଭାପତି ତଥା ଏ ପଞ୍ଚାୟତର ସରପଞ୍ଚ ସୁଷମା ସାହୁ ମହୋଦୟା, ଆମର ଜୋନ୍ ନମ୍ବର 1 ଜିଲ୍ଲା ପରିଷଦ ମୋର ବଡ଼ ଭାଇ ହୃଦାନନ୍ଦ ସାହୁ ମହୋଦୟ, ବିଜୁ ଜନତା ଦଳର ସମ୍ପାଦକ ମୋର ମିତ ସେନାପତି ନାୟକ ମହୋଦୟ, ଦ୍ୱାରଶୁଲି ଗ୍ରାମ ପଞ୍ଚାୟତର ସରପଞ୍ଚ କୈଳାସ ନାୟକ ମହୋଦୟ, ବୁଡ୍ଡା ଗ୍ରାମ ପଞ୍ଚାୟତର ସରପଞ୍ଚ ରୀନା ରାଣୀ ଜାଲ ମହୋଦୟା, ସିକୁଆଁ ଗ୍ରାମ ପଞ୍ଚାୟତର ସରପଞ୍ଚ ଅନୁରାଧା ତାଣ୍ଡି ମହୋଦୟା, ଅର୍ତଲ ଗ୍ରାମ ପଞ୍ଚାୟତର ସରପଞ୍ଚ ଦଶମତୀ ବେମାଲ ମହୋଦୟା ତଥା ଏମବିକେ, ସିଆରପି ଏବଂ ମୋ ସାମ୍ନାରେ ବସିଥିବା ମୋର ବଡ଼ମାନକେ ସବକେ ମୋର ନମସ୍କାର ଆଉ ସାନମାନକେ ମୋର ଆଶୀର୍ବାଦ। ଆଜି ହେଉଛି ଏଇ ଜାଗା ହେଉଛି ଆଜି ସରକାରଙ୍କର ସଚେତନତା ଶିବିର। ପ୍ରଥମରେ ଆମେ ନିଜେ ହିଁ ସଚେତନ ହେବା। ଆମେ ଯଦି ସଚେତନ ହେବା, ନିଶ୍ଚିତ ଭାବରେ ସରକାର ମଧ୍ୟ ସଚେତନ ହେବେ। ଆଉ କେନ୍ଦ୍ର ସରକାର ଏବଂ ରାଜ୍ୟ ସରକାର ଦୁଇ ଜଣଙ୍କ ଉଭୟ ସରକାରଙ୍କର ଯେଉଁ ଲୋକାଭିମୁଖୀ କାର୍ଯ୍ୟକ୍ରମ ଲୋକାୟିତ ରହିଯାଉଛି, ସେଥିପାଇଁ ଆଜି ଏ କାର୍ଯ୍ୟକ୍ରମ କରାଯାଉଛି। ଆପଣମାନଙ୍କୁ ଆଜି ଏଇ ପଞ୍ଚାୟତରେ ଏନ୍ଆର୍ଏଲ୍ଏମ୍ରୁ 15 ଲକ୍ଷ ଟଙ୍କା ଆସିଛି। ସେ 15 ଲକ୍ଷ ଟଙ୍କାରୁ ଆପଣମାନଙ୍କୁ 30ଟା ଗ୍ରୁପକୁ ଦିଆଯିବ। ସେ 30ଟା ଗ୍ରୁପ 50-50 ହଜାର ଟଙ୍କା ଲେଖା ଦିଆଯିବ। ଏବଂ ଆପଣମାନଙ୍କ ପାଇଁ ଆଉ ଗୋଟେ ଆସିଛି ଆମର ନବୀନ ପଟ୍ଟନାୟକ ରାଜ୍ୟ ସରକାରଙ୍କ ଦ୍ୱାରା ଦୁଇ ଖଣ୍ଡ ବେଗ୍, ଗୋଟିଏ ହେଲା 20 କିଲୋ ଆଉ ଗୋଟେ ହେଲା 15 କିଲୋ, ସେଟା ମଧ୍ୟ ଆଜି ଏଠି ବଣ୍ଟନ କରାଯିବ। ଏପରି ଭାବରେ ସରକାରଙ୍କର ଲୋକାୟତ ଯେତିକି ରହୁଛି, ସେଥିପାଇଁ ଏ କାର୍ଯ୍ୟକ୍ରମ କରାଯାଉଛି। ଜନନୀ କି ଜୟ, ମା ଦଶନୀ କି ଜୟ, ମା ମൗଲି କି ଜୟ। ଜଗନ୍ନାଥ। ଜୟ ଜଗନ୍ନାଥ। ବକ୍ଷରେ ମୁଣ୍ଡମାଳ, ଲହ ଲହ ବିଦ୍ୟାଧର, ବକ୍ଷରେ ମୁଣ୍ଡମାଳ, ଲହ ଲହ ବିଦ୍ୟାଧର, ପାଦରେ ନୂପୁର ସାଜେ, କି ଶୋଭା ଧନୀ ମା ଗୋ ମା ଦୁର୍ଗା ମା ବରଣୀ। ପୁଣ୍ୟ ଭାରତ ବର୍ଷରେ ତୁମରି ଲୀଳା। ଚକା ଡୋଳା, ଚକା ଡୋଳା, ପୁଣ୍ୟ ଭାରତ ବର୍ଷରେ ତୁମରି ଲୀଳା। ଚକା ଡୋଳା, ତୁମ ଲାଗି ଲୀଳା ପ୍ରଭୁ ପ୍ରଚାର ହେଲା। ଚକା ଡୋଳା, ଚକା ଡୋଳା, ତୁମ ଲାଗି ଲୀଳା ପ୍ରଭୁ। ଏ କଳି ଯୁଗରେ ଗୌରାଙ୍ଗ ରୂପରେ, ଏ କଳି ଯୁଗରେ ଗୌରାଙ୍ଗ ରୂପରେ ଜନ୍ମ ହେଲା ସତୀ ବଳା, ଜନ୍ମ ହେଲା ସତୀ ବଳା। ଭକ୍ତି ଜ୍ଞାନ ପଥ ଦେଖାଇଲ ତୁମେ, ଭକ୍ତି ଜ୍ଞାନ ପଥ ଦେଖାଇଲ ତୁମେ, ନାମ ସଂକୀର୍ତ୍ତନ ପ୍ରଚାର ହେଲା। ଚକା ଡୋଳା, ଚକା ଡୋଳା, ନବୀନ ସରକାର ଲାଗି ସବୁ ପ୍ରଚାର ହେଲା। ଚକା ଡୋଳା, ଚକା ଡୋଳା, ନବୀନ ସରକାର ଲାଗି ସବୁ ପ୍ରଚାର ହେଲା। ଚକା ଡୋଳା। ପରାଧୀନ ହୋଇ ଏ ପୁଣ୍ୟ ଭାରତ, ପରାଧୀନ ହୋଇ ଏ ପୁଣ୍ୟ ଭାରତ, ହୋଇଥିଲା ଦିନେ ତାର ହସ୍ତଗତ, ହୋଇଥିଲା ଦିନେ ତାର ହସ୍ତଗତ, ସ୍ୱାଧୀନ ଆଣିଲ ଗାନ୍ଧୀ ରୂପ ହୋଇ, ସ୍ୱାଧୀନ ଆଣିଲ ଗାନ୍ଧୀ ରୂପ ହୋଇ, ତ୍ରିରଙ୍ଗା ପତାକା ଏକ ରହିଲା। ଚକା ଡୋଳା, ଚକା ଡୋଳା, ପୁଣ୍ୟ ଭାରତ ବର୍ଷରେ ତୁମରି ଲୀଳା। ଚକା ଡୋଳା, ଚକା ଡୋଳା, ନବୀନ ସରକାର ଲାଗି ପ୍ରଭୁ ପ୍ରଚାର ହେଲା। ଚକା ଡୋଳା, ଚକା ଡୋଳା, ତୁମ ଲାଗି ଲୀଳା ପ୍ରଚାର ହେଲା। ଚକା ଡୋଳା, ଚକା ଡୋଳା, ପୁଣ୍ୟ ଭାରତ ବର୍ଷରେ ତୁମରି ଲୀଳା। ଚକା ଡୋଳା, ଚକା। ପଞ୍ଚାୟତରୁ ବ୍ଲକକେ ଦେଇଛେ ଶାଢ଼ୀ ଗୋ ଲକ୍ଷ୍ମୀ ଗାଡ଼ି। ଏ ଆଜ୍ଞା, ପଞ୍ଚାୟତ ବ୍ଲକକେ ଦେଇଛେ ଗାଡ଼ି ଗୋ ସାଗର ଭାଇ। ଏ ଧନ ପଞ୍ଚାୟତରୁ ବ୍ଲକକେ ଯାଉଛେ ଟାନି ଗୋ ଲକ୍ଷ୍ମୀ ଗାଡ଼ି। ଏ ଧନ ଲୋକ ଅଛନ୍ ଧାଡ଼ିକେ ଧାଡ଼ି ଗୋ ଲକ୍ଷ୍ମୀ ଗାଡ଼ି। ଏ ଧନ ପଞ୍ଚାୟତରୁ ବ୍ଲକକେ ଦେଇଛେ ଛାଡ଼ି ଗୋ ଲକ୍ଷ୍ମୀ ଗାଡ଼ି। ଏ ଆଜ୍ଞା, ସବାରି ବସିଛନ୍ ଧାଡ଼ିକେ ଧାଡ଼ି ଗୋ ଲକ୍ଷ୍ମୀ ଗାଡ଼ି। ମିଶନ ଶକ୍ତି ସବୁ ଦେଲେ ଯୋଗାଇ, ମିଶନ ଶକ୍ତି ସବୁ ଦେଲେ ଯୋଗାଇ। ଆଜ୍ଞା, ନାଇଁ ଯିବ ତମେ ସରକାରକେ ଭୁଲି ଗୋ ଲକ୍ଷ୍ମୀ ଗାଡ଼ି। ଆଜ୍ଞା, ପଦ ପଦ ଦେଉଛେ ଛାଡ଼ି ଗୋ ଲକ୍ଷ୍ମୀ ଗାଡ଼ି। ଆଜ୍ଞା, ପଦ ପଦ ଯାଉଛେ ଗାଡ଼ି ଗୋ ଲକ୍ଷ୍ମୀ ଗାଡ଼ି। ଆଜ୍ଞା, ସବାରି ବସିଛନ୍ ଧାଡ଼ିକେ ଧାଡ଼ି ଗୋ ଲକ୍ଷ୍ମୀ ଗାଡ଼ି। ରଙ୍ଗବତୀ ଗୋ ରଙ୍ଗବତୀ, ରଙ୍ଗବତୀ ଗୋ ରଙ୍ଗବତୀ, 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 ସରକାର କଥା। ରଙ୍ଗବତୀ, ରଙ୍ଗବତୀ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ମାଣିକେଶ୍ୱରୀ କି, ମା ମାଣିକେଶ୍ୱରୀ କି। ତ ଭାଇମାନେ, ବହେନମାନେ, କକା, ଖୁଡ଼ିମାନେ, ତ ଆଜିର ବ୍ଲଗ ଶେଷ କର୍ମା। ତ ଦେଖବ ଟିକେ କେନ୍ତା ଲାଗ୍ବା, ଯାର ଭଲ୍ ଲାଗଲେ କମେଣ୍ଟ କରବ। ଆର୍ କେନ୍ତା କେର୍ କେନ୍ତା ଲାଗ୍ବା? ଭାଇ, ଯଦି ଚ୍ୟାନେଲ ଖୁଲିଛେ, ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ଆମର ଦା କାଣା କହୁଛନ୍ ଟିକେ ଶୁଣ। ଧନ୍ୟବାଦ। କେନ୍ତା ଲାଗଲା ଯେ ଟିକେ କମେଣ୍ଟ କରବେ ଆଉ ବତାବେ। ହଁ। ଆଜିର ପ୍ରୋଗ୍ରାମ। ହେଲା ପୁରା ଫୁଲ୍ ପ୍ୟାର ଦିଅ। ଆଉ ମୋର୍ ଭାଇ ଚ୍ୟାନେଲକେ ଯେତେ ବି ଅଛନ୍, ସବସ୍କ୍ରାଇବ କର ପୁରା। ସବସ୍କ୍ରାଇବ କରବାଟା ନି ଭୁଲବେ। ଆପଣମାନଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ। ଧନ୍ୟବାଦ। ତ ଆମର ଦାଦା ଖୁସି ହେଇକରି ଫୁଲ୍ ଦଉଛନ୍। ଫୁଲ୍ ପ୍ୟାର ଦେବ, ଫୁଲ୍ ପ୍ୟାର। ଆଉ କେନ୍ତା ନାଚିଲେ ଦେଖଲ ତ ଦାଦା, ପୁରା ଏକ ନମ୍ବର। ତ ଭିଡିଓ ଟିକେ ଫାର୍ଷ୍ଟ ଲାଷ୍ଟ ଦେଖନ୍ ଆଉ ଫୁଲ୍ କମେଣ୍ଟ କର, ଠିକ୍ ଅଛେ ଦୋସ୍ତ? ଚାଲ। ଚ୍ୟାନେଲକେ ସବସ୍କ୍ରାଇବ କରବ, ଲାଇକ୍ କରବ, ସେୟାର କରବାଟା ନି ଭୁଲବ। ଦେଖଲ, ଦାଦାର ଭିଡିଓ, ଦାଦାର କଥା ଟିକେ ମାନିକି ରହ। ତ ଚାଲ, ନୂଆ ଜାଗା, ନୂଆ ବ୍ଲଗରେ ଭେଟମା। ଓକେ, ଟାଟା। ରାଧେ ରାଧେ।